Hello, hi friends, good morning, ଜୁହାର, ଜୟ ମା ସମଲେଇ। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ କରି ଥିବ, ଆମେ ଭଲ୍ କରି ଅଛୁଁ। ଆଜି ହଉଛେ ରଥଯାତ୍ରା, 7 ତାରିଖ, ଆଜ୍ ସଣ୍ଡେ ନା? ହଁ, ଆଜି ହଉଛେ ସଣ୍ଡେ। ତ ଚାଲୁନ୍ ଆଜିର ଭିଡିଓଟା ଷ୍ଟାର୍ଟ କରିଦେମା। ଆଜି ପୁରା ଦିନରେ ମୁଇଁ କାଣା କରୁଛେଁ, କାଣା ନି, ସବୁ ଆପଣମାନଙ୍କର ସାଙ୍ଗେ ସେୟାର କରମି। ସକାଲୁ ଝାଡୁ, ପୋଛା, ବର୍ତନ କରି କରି ଗାଧି ସାରଲିନ। ଆଉ ଏଛିନିକା ନାସ୍ତା କରମି କହୁନ୍ ତ, ପୂଜା ବି କରି ସାରିଛେଁ, ଗାଧି ସାରଲି, ପୂଜା କରି ସାରିଛେଁ, ନାସ୍ତା କରମି। ନାସ୍ତା କରି ସାରଲା ପରେ କୁକରରେ ମୋର୍ ଏକଲା ଲାଗି ଭାତ ରାନ୍ଧବି, କାଁ ହେଲା ଯେ କି ସେମାନେ ଯାଇଛନ୍ ଡ୍ୟୁଟି। ତ ମୋର୍ ଲାଗି ଏକଲା ଲାଗି ରାନ୍ଧବି ଆଉ କିନି। ଦେଖିବ ବାଲଟା କେନ୍ତା ହେଇଯାଇଛେ, ବାଲ ଧୁଇ କରି ଗାଧିଛେଁ, ବାଲଟା ପୁରା ନି ନ ଲେଖେ ମୁଡ଼େ ଦିଶୁଛେ। ତ ଚାଲୁନ୍ ଆଜିର ଭିଡିଓଟା ଷ୍ଟାର୍ଟ କରିଦେମା। ଆମର ଚ୍ୟାନେଲ କେ ଯଦି ନୂଆ ଅଛ, ଆମର ଚ୍ୟାନେଲ କେ ସବସ୍କ୍ରାଇବ କରିଦେବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। ଆଉ ଆପଣମାନେ କେନ୍ଠାନ୍ କେ ରଥଯାତ୍ରା ଦେଖି ଯିବେ, କମେଣ୍ଟ କରିକି ନିଶ୍ଚୟ କହେବେ। ଆଉ ଆମେ ତ ଯିମୁ ଖଡ଼ଗପୁରର ଜଗନ୍ନାଥ ମନ୍ଦିର। ଦେଖିଛନ୍, ହେନ ବହୁତ ବଡ ମେଲା ଲାଗ୍ସି, ବହୁତ ବଡ ମେଲା ଲାଗ୍ସି। ତ ମୋର୍ ହଜବେଣ୍ଡ ଯାଇଛନ୍ 8 ବଜାରୁ 5 ବଜା ତକ୍ ତାକର ଡ୍ୟୁଟି। ସେ ଆସବେ 5:30 ବଜେ, ଗାଧବେ ବୁଡ଼ବେ। ତ ତାରପରେ କିଛି ଟିକେ ଖାଇବେ ଆଉ ସେନୁ ଯିମୁ କି କେନ୍ତା କରମୁ ଯେ। ତ ସେଟା ଥିଲା କଥା। ଦେଖୁଁ, ସେ ଡ୍ୟୁଟିରୁ ତ ଆସୁନ୍, ଯଦି ତାହାକୁ ଭଲ୍ ଲାଗୁଥିବା ହେଲେ ଯିମୁ, ନାଇଁ ହେଲେ କାଁ କର୍ମା କହୁନ୍। ତ ଯିବାର୍ ଲାଗି ଚେଷ୍ଟା କର୍ମୁ ଯେନ୍ତା ହେଲେ କହୁନ୍ ତ, ମାନେ ଆପଣମାନଙ୍କର ସାଙ୍ଗେ ସବୁ ଭିଡିଓ ମୁଇଁ ଟିକେ ଟିକେ ଆପଣମାନଙ୍କର ସାଙ୍ଗେ ସେୟାର କର୍ମି, କେନ୍ତା କାଣା ରଥଯାତ୍ରା ହେସି। ପୁରା ତିନିଟା ରଥ ବନାସନ୍ ଆଉ କିନି, ମାନେ ଭଲ୍ ଲାଗ୍ସି କହୁନ୍ ତ ରଥଯାତ୍ରା ଆଦି, ମାନେ ଯେନ୍ତା ହେବାର କଥା ହେନ୍ତା ହେସି, ଭଲ୍ କରସନ୍। ତ ମୁଇଁ ଦେଖାମି ଆପଣମାନଙ୍କୁ। ତ 7:30, 8 ବଜେ କିଛି ପ୍ରୋଗ୍ରାମ ହେସି, ତ ଆମେ ଟିକେ ଲେଟ୍ରେ ଯିମୁ, କାହେଲେ ସେ 5:30 ବଜେ ଡ୍ୟୁଟିରୁ ଆସବେ, ଆସି ସାରବେ, ତାରପରେ ସେ ଫ୍ରେଶ ହେଇ ସାରବେ, ଟିକେ ରେଷ୍ଟ କରବେ, ହେଲେ ଆମେ ଯିବା। ଆଉ ଆସନ୍ ସାର୍ ସାଙ୍ଗେ ସାଙ୍ଗେ ତ ଯାତ୍ରା ଦେଖି ଯାଇନି ହୁଏ ନା। ତ ସେଟା ଥିଲା କଥା। ଚାଲୁନ୍, ମୁଇଁ ନାସ୍ତା କରସିନ୍, ତାରପରେ ଆପଣମାନଙ୍କର ସାଙ୍ଗେ କଥା ହେମି। ଭିଡିଓ ଏଡିଟିଂ ବି ହେଇଯିବା ମୁଇଁ ନାସ୍ତା କରୁନ୍ କରୁନ୍। ତ ଚାଲୁନ୍, ନାସ୍ତା କରି ସାରସି, ଆପଣମାନଙ୍କର ସାଙ୍ଗେ କଥା ହଉଛେଁ। ତ ଫ୍ରେଣ୍ଡସ୍, ମୁଇଁ ନାସ୍ତା କରି ସାରଲି ଆଉ ଦେଖିପାରୁଥିବେ କୁକର ଥି ଇନ ଏକଲା ଲାଗି ଭାତ ବସେଇ ଦେଇଛେଁ କହୁନ୍ ତ। ଏକଲା ଅଛେଁ ବେଲେ କୁକର ଥି ରାନ୍ଧି ଦେସି କହୁଛେଁ, କେତେ ସେଟା କରମି, ମୁଇଁ ଏକଲା ଥିଲେ ହେନ୍ତା କରସି, କୁକରରେ ରାନ୍ଧି ଦେସି। ଆଉ ତାପନେ ଥିଲେ ତ ନି ଖାନ୍ ନା କୁକରର ଭାତ, ମନ୍ ନି କରନ୍, ହେଥିର୍ ବୋଲି କରି ମୁଇଁ ନି ରାନ୍ଧେ। ତାପନେ ଥିଲେ ମାନେ ଗଞ୍ଜରେ ରାନ୍ଧସି, ତାପନେ ନି ନ, ଏକଲା ଖାଇବାର ଅଛି ବୋଲି କରି ମୁଇଁ କୁକରରେ ରାନ୍ଧି ଦେଇଛେଁ। ତ ଚାଲୁନ୍, କାଁ ରାନ୍ଧବି କି ଜାନି, ମୁଇଁ ନିଜେ ନି ଜାନି। ତ ଆଜକା ରଥଯାତ୍ରା ଆଇଁଷା ଖାଇସନ୍ କି ନି ଖାନ୍ ତ ମୁଇଁ ନି ଜାନି, କିନ୍ତୁ ଯଦି ଖାଇସନ୍ କହିବେ ହେଲେ ଫୋନ କରି ଦେଖିବି, ଯଦି ଖାଇସନ୍ କହିଲେ ରାନ୍ଧବି, ନାଇଁ ହେଲେ ଝୁନଗା ଆଲୁ ଭଜା ଆଉ ଟମାଟର ଖଟା କରି ରାନ୍ଧମି। ତ ଚାଲୁନ୍, ପରେ ଫିର କଥା ହଉଛେଁ ମୁଇଁ ଆପଣମାନଙ୍କର ସାଙ୍ଗେ। ତ ଫ୍ରେଣ୍ଡସ୍, ମୁଇଁ କିନି ଶୁଇ ପଡ଼ିଥିଲି, ଏନ୍ତା ବର୍ଷା ହେଲା, ଦୌଡ଼ି କରି ଉଠଲି, ପୁରା ମୁଡ୍ ଧମ୍ ଧମ୍ କରୁଛି। କାଣା କହେମି କହୁନ୍, ଏଛିନି ବର୍ଷା ଟିକେ କମି ଗଲାନ। ହେତେବେଲେ ମୁଇଁ ଆଚାରଟା ଦେଇଥିଲି ଛତ ଉପରେ ବେଲେ ଆମର ଘର ମାଲକାନ ଘରେ ପଲେଇଥିଲେ ବଜାର କହୁଛ, ତାଲାଟା ଦେଇ ଦେଇଥିଲି। ମୋର ଆଉ ଛଟପଟି କହନି, ଭିଡିଓ କିଏ କରବାର କେ ସୁରୁ କରଲା। ତ ସେଟା ଥିଲା କଥା। ଏଛିନିକା ମୁଇଁ ଟମାଟର ରାନ୍ଧୁଛେଁ, ଭାତ ତ ଦେଖିପାରୁଥିବେ, ଏତ୍କିନ ଭାତ ରାନ୍ଧିଥିଲି, ମୋର ଫେର୍ ହେଇଯିବା। ଆଉ ଟମାଟର ଖଟା ଇନ ବସେଇଛେଁ, ବାସ୍ ଭାତ ଆଉ ଟମାଟର ଖଟା ଦେଇ ଖାଇଦେମି ଆଜକା। ଆଉ ଦେଖଉଛେଁ ଆମର ଆଡ଼େ ପାଗ୍ କେନ୍ତା କରୁଛେ, ବର୍ଷା କେନ୍ତା ଅଛେ। ମୁଇଁ କେନ୍ତା ଶୁଇ ପଡ଼ିଥିଲି ଆଉ ପୁରା ବର୍ଷା ହଉଛି କି ପୁରା ଚମକି କରି ଉଠିଲି ଯେ ବାପରେ ବାପରେ। ଦେଖଉଛେଁ, ବ୍ୟାକ୍ କ୍ୟାମେରା କରସି, ଦେଖୁନ୍ ଆପଣମାନେ ପାଗଟା। ତ ଫ୍ରେଣ୍ଡସ୍, ଇଟା ଦେଖିପାରୁଥିବେ ଆମର୍ ସାଇଡ୍ରେ କେନ୍ତା ବର୍ଷା ହେଉଥିଲା କହୁନ୍ ତ। ଇଟା ଟିକେ କମିଥିଲା ଆଉ ମୁଇଁ ଭିଡିଓଟା କରିଛେଁ ରନ୍ଧା ଘରର ଝରକା ସାଇଡ୍ ଆଡୁ କରିଛେଁ। ଆଉ ଇ ଗଛେ କେତେଟେ କଲା କଲା ପୁରା ଜାମ୍ ହେଇଛେ, ଦେଖିପାରୁଥିବେ ଆପଣମାନେ, ପୁରା କ୍ଲିୟର ଜନା ନି ପଡ଼ବାର୍ କହୁନ୍ ତ। ମୁଇଁ ଟିକେ ମୋବାଇଲଟା ହଲେଇ ଦଉଛେଁ। ତ ଦେଖୁନ୍, ଦେଖିପାରୁଥିବେ କେତେ ପୁରା ମାନେ ଏତେ ସାରା କଲା କଲା ଜାମ୍ ହେଇଛେ ଯେ କାଣା କହିବେ କହୁନ୍। ହଁ, ଦେଖିପାରୁଥିବେ ହେଟା। ତ ଦେଖୁନ୍, ହେଟା କେତେ ମାନେ ଜାମ୍ ହେଇଛେ କଲା କଲା ଯେ କାଣା କହେବି କହୁନ୍। ଦେଖୁନ୍, ଭିଡିଓଟା ଏନ୍ଜୟ କରୁନ୍, ଟିକେ ପରେ ଫେର୍ କଥା ହଉଛେଁ ମୁଇଁ ଆପଣମାନଙ୍କର ସାଙ୍ଗେ। ତ ଦେଖିଲେ ପାଗ୍ କେନ୍ତା କରିଛେ, ଆଉ ଜାମ୍ ଗଛ୍ କେ ହେଲେ ଟିକେ ଦେଖିଲେ ଜାମ୍ ମାନେ ପୁରା କଲା କଲା ହେଇଛେ, କାଣା କହେବ କହନି। ଲାଇନଟା ହେଲେ ପଲେଇ ଯାଇଛେ, ଏଛିନି ଆସଲାନ। ହେତ୍କି ବେଲେ ଜାନଲି ଯେ ଲାଇନଟା ପଲେଇ ଯାଇଥାଏ। ହେଲାନ ଟମାଟରଟା ହେଲେ ମୁଇଁ ଯାଏସିନି ଖାଏମି, ତାରପରେ ଆପଣମାନଙ୍କର ସାଙ୍ଗେ କଥା ହେମି। ମତେ କଥା ହେବାର୍ ଲାଗି ବି ଇଚ୍ଛା ନି ଲାଗ୍ବାର୍ ବିଲକୁଲ କହୁନ୍ ତ। ଦେଖିପାରୁଥିବେ, ସେ ଟମାଟର ଖଟା ଟିକେ କରିଦେଇଛେଁ, କିଛି ନି, ତେଲ୍, ସୁରଷୋ, ଶୁଖା ମିର୍ଚା ଦେଇକରି। କଞ୍ଚା ମିର୍ଚା ବି ମୋର୍ ପାଖେ ବେଶୀ ଭଲ୍ ନିନ, ସେଥିର୍ ଲାଗି। ସେଥିର୍ଲାଗି ବୋଲିକରି କହୁନ୍ ତ। ମୁଇଁ ଖାଇ ସାରସି, ଆପଣମାନଙ୍କର ସାଙ୍ଗେ ହେବା ହେଲେ କଥା ହେମି। ନାଇଁ ହେଲେ ସିଧା ଯାତ୍ରା ଦେଖି ଯିବାର ବେଲେ ଫୋନ୍ କରିଥିଲେ ଏଛେନ୍ ମୋର୍ ହଜବେଣ୍ଡ ଯେ କହୁଛନ୍ ଯେ ରେଡି ହେଇଥିବ, ଯାତ୍ରା ଦେଖି ଯିମା ବୋଲିକରି କହୁଛନ୍ ତ। ଆସୁନ୍ ତ ସେ ଆଗ ଆସୁନ୍, ତାରପରେ ଦେଖାଯିବା। ଆଉ ଦେଖୁଥାନ୍, ଏଛେନିକା ପାଗ୍ କେନ୍ତା କରିଥିଲା, ଏଖନି କେନ୍ତା କରିଛେ ଆପଣମାନଙ୍କୁ ଦେଖଉଛେ। ମୁସମୁସିଆ ଖରା ଦେଖେଇ ଦଉଛି। ତ ଫ୍ରେଣ୍ଡସ୍, ଇଟା ଦେଖୁନ୍, ହେତେବେଲେ ବର୍ଷା ହଉଥିଲା ଦେଖେଇଥିଲି ନା ମୁଇଁ ଆପଣମାନଙ୍କୁ, ଏଛନିକା କେନ୍ତା ଖରା ଦେଖେଇ ଦଉଛେ ଦେଖୁନ୍। ଏନ୍ତା, ମାନେ ଆଜି ପୁରା ଏନ୍ତା କରିଛେ। ତ ଏଛନିକା ଆଉ ଟିକେ ମୁଇଁ ଜାମ୍‌କେ ଆପଣମାନଙ୍କୁ ଦେଖେଇ ଦଉଛେ, ଆପଣମାନେ ଜାମ୍‌ଟା ଦେଖି ପାରୁଥିବେ, ହଁ, ଦେଖିପାରୁନ୍। ହେଟା କେତେ ସାରା ପୁରା ଜାମ୍ ହେଇଛେ କହୁନ୍ ନି ପୁରା। ତ ଫ୍ରେଣ୍ଡସ୍, ମୁଇଁ ଶୁଇକରି ଉଠଲି କହୁନ୍ ତ, ଆଉ ରିଲ୍ସ ବନଉଛେଁ। ଏଛନିକା 5:15 ହେଇଗଲାନ। ମୋର୍ ହଜବେଣ୍ଡ ଆସବାର ଟାଇମ୍ ହେଲା, ମତେ କହେବେ ତମେ ରେଡି ନିହା ହୋ କହି କହେବେ କହୁନ୍ ତ। ଶୁଇକରି ଉଠିଛେଁ, ମୋର୍ ଚେହେରା କେନ୍ତା ଦିଶୁଛେ ଦେଖୁନ୍। ଟିକେ ମୁଇଁ କ୍ଲିନ୍ ହେସି, ରେଡି ଫେଡି ହେସି, ଯାତ୍ରା ଦେଖି ଗଲା ବେଲେ ଫେର୍ ଆପଣମାନଙ୍କର ସାଙ୍ଗେ କଥା ହଉଛେଁ। ମୋର୍ ହଜବେଣ୍ଡ ଏଛନି ଆସିବେ, ତାରପରେ ମୁଇଁ କଥା ହଉଛେଁ। ଇଠାନେ ରିଲ୍ସ ବନଉଥିଲି, ଦେଖିପାରବେ, ଯେନ୍ ଯେନ୍ ମାନେ ମୋର୍ ରିଲ୍ସ ଦେଖିବେ, ଇଟା ଦେଖିପାରବେ। ମୋର୍ ଇଠାନେ ଜଗନ୍ନାଥ ଭଗବାନର ଫଟୋ ଅଛେ। ଇନ ପୂଜା କରସି ତ ବେଲେ ଉପରେ କଣ୍ଟାଟେ ଥିଲା ତ ମୁଇଁ ଭାବଲି ନାଇଁ ଉପରେ ଉଲେଇ ଦେସି କହି, ତ ତଲେ କେତେ ରଖମି କହି ସେଥିର୍ଲାଗି ଉପରେ ଉଲେଇ ଦେଇଛେଁ। ତ ଦେଖୁନ୍ ଆପଣମାନେ, ଏଛନି ଆମେ ରେଡି ହେସୁଁ, ଯାଏସୁଁ, ରେଡି ହେଲେ ମୁଇଁ ଆପଣମାନଙ୍କ ସାଙ୍ଗେ କଥା ହଉଛେଁ। ତ ଫ୍ରେଣ୍ଡସ୍, ମୁଇଁ ରେଡି ହେଇଗଲି। ଏଛନିକା ଆମେ ଯାଉଛୁଁ ରଥଯାତ୍ରା ଦେଖି। ତ ମୁଇଁ ଡ୍ରେସ୍ ପିନ୍ଧିଛେଁ କହୁନ୍ ତ, ଶାଢ଼ୀ ପିନ୍ଧବାର ବହୁତ ଇଚ୍ଛା ଥିଲା, କିନ୍ତୁ ଶାଢ଼ୀ କାଁ ନି ପିନ୍ଧିଲି, ବର୍ଷା ହେଇଛି ସେ ପେଜ୍ ପାଡ଼ ଲାଗି। ସମ୍ବଲପୁରୀ ଶାଢ଼ୀ ପିନ୍ଧବାର ଇଚ୍ଛା ଥିଲା, ତ ସେଥିର୍ଲାଗି ବୋଲିକରି ନି ପିନ୍ଧିଲି କହୁନ୍ ତ। ତ ଚାଲୁନ୍ ଯାତ୍ରାରେ ମିଲମା, ଆମେ ଯାଏସୁଁ, ମୋର୍ ହଜବେଣ୍ଡ ଆସିଲା, ଆମେ ରେଡି ହେଇକରି ପୁରା ମୁଇଁ ବାହାରି ସାରିଲିନ, ଆପଣମାନଙ୍କ ସାଙ୍ଗେ ପରେ କଥା ହଉଛେଁ ମୁଇଁ। ତ ଫ୍ରେଣ୍ଡସ୍ ମାନେ, ଆମେ ପହଞ୍ଚି ଗଲୁଁ ଖଡ଼ଗପୁର ଜଗନ୍ନାଥ ମନ୍ଦିରର। ଇଟା ଦେଖିପାରୁଥିବେ, ଭିତର ଦି ମେଲା ଲାଗିଛେ ଜଗନ୍ନାଥ ମନ୍ଦିର, ଆମେ ସାମ୍ନାରେ ଠିଆ ହେଇଛୁଁ। ଆଉ କିନି ଇଠାନେ ଦେଖିପାରୁଥିବେ ମାନେ, ଆଉ ଇଠାନେ କିନି ଭଗବାନ ମାନଙ୍କୁ ରଖସନ୍, ତିନିଟା ରଥ ରହିସି। ତ ଇଟା ମେଲା ଆଡ଼େ ଟିକେ ବୁଲବାର୍ ଲାଗି ଆଇଛୁଁ ବେଲେ ଆପଣମାନଙ୍କର ସାଙ୍ଗେ ଟିକେ ଟିକେ ସେୟାର କରୁଛେଁ। ବହୁତ ବଡ଼ ମେଲା ଥିଲା କହୁନ୍ ତ, ଭିଡ଼ିଓ ଯଦି କରମି ବେଲେ 2-3 ଘଣ୍ଟାର ହେବା। ତ ସେଥିର୍ଲାଗି ବୋଲି ମୁଇଁ ଟିକେ ଟିକେ ଗୁଟେ ଗୁଟେ କ୍ଲିପ୍ କରି କ୍ଲିପ୍‌କେ ସ୍ପିଡ୍ କରିଦେଇଛେଁ କହୁନ୍ ତ। ତ ଇଟା ଇୟରିଙ୍ଗସ୍ କାଣା କାଣା ଇଟା ମାନେ ଥିଲା ସବୁ, ଇଟା 40 ଟଙ୍କା ଲେଖା, ବହୁତ ଭଲ୍ ଲାଗୁଥିଲା କହୁନ୍ ତ। ଇଟା ଖୁରିକିନା ମାନେ 5 ଟଙ୍କିଆ ଲଟେରୀ, ଇଟା 20 ଟଙ୍କା ଦଉଥିଲା ପାଞ୍ଚଟା, ଆଉ ଗୁଟେ ଯଦି ଘିନବ ହେଲେ ଗୁଟେ କି ଦୁଇଟା ଘିନଲେ 10 ଟଙ୍କା, 5 ଟଙ୍କା ଲେଖା ନଉଥାଏ ଗୁଟେକେ, ହେନ୍ତା ଗୁଟେ କି ଦୁଇଟା ଘିନବ ବେଲେ, ଆଉ ଯଦି 20 ଟଙ୍କାରେ ଘିନବ ବେଲେ ପାଞ୍ଚଟା ଦଉଥାଏ କହୁନ୍ ତ। ଇଟା ଦେଖୁଥିଲୁଁ ତ ମୁଇଁ କହୁଥିଲି ଆନ ଗୋ ଆମେ ହେଲେ ଗୁଟେ ଦେଖମା କହିକରି। ତ ଇଟା ଗୁଟେ ରଥ୍, ମାନେ ତାଙ୍କର୍ ବଡ଼ ଭାଇର ରଥ୍ ଆନିକି ରଖିଦେଇଥିଲେ। ଇଟା ମା ସୁଭଦ୍ରାର ରଥ୍ ଆନିଛନ୍, ତାର୍ ପରେ ଆସବେ ମହାପ୍ରଭୁ ଶ୍ରୀ ଜଗନ୍ନାଥଙ୍କ ରଥ। ସେଟା ଫିର୍ ମୁଇଁ ଆପଣମାନଙ୍କୁ ଦେଖଉଛେଁ। ଦେଖ, ଆନି ଆସଲେ ଇଟା ମହାପ୍ରଭୁଙ୍କର ରଥ। ଆପଣମାନେ ବି ଟିକେ ଦର୍ଶନ କରିଦଉନ୍, ଆପଣମାନଙ୍କର ଦି କେନ୍ତା ହେସି। ଇଟା ଉପରର୍ ଝଣ୍ଡାଟା କାଁଜେ ଏନ୍ତା କରିଛନ୍ ଜାନିଛ? ଉପରର୍ ଝଣ୍ଡାଟା ମାନେ ଲାଇନ୍ ତାର୍ ତୁରି ଥିସି କିନି, ହେଥିଲାଗି। ତ ଦେଖୁନ୍, ତିନିଟା ରଥ ରଖିଦେଇଛନ୍। ତ ସେଟା ଥିଲା କଥା। ଦେଖୁନ୍, ଏନ୍ଜୟ କରୁନ୍, ଆପଣମାନେ ବି ଟିକେ ଦର୍ଶନ କରୁନ୍। ଆଉ ଲୋକ୍ ଖେଞ୍ଚା ଖେଞ୍ଚ ପୁରା ଭିଡ଼୍, କାଣା କହେବେ, ଭିଡ଼ିଓ କରବାର୍ ଲାଗି ପୁରା ମାନେ ସମସ୍ତଙ୍କର ହାତ୍ ଉପର୍ ଦେଖି ପାରୁଥିବେ, ସବୁ ମୋବାଇଲ୍ ଉପର୍ ହେନ୍ତା। ତ ମୁଇଁ ହେଲେ ସବୁଆଡ଼େ ଟିକେ ଇଟା ଭିଡ଼୍‌ଟା ଟିକେ କମଲେ ବେଲେ ମୁଇଁ କରିଛେଁ କହୁନ୍ ତ, ନାଇଁ ହେଲେ ପୁରା ଏତେ ଭିଡ଼୍, ଫିର୍ ବି ବହୁତ ଭିଡ଼୍ ଅଛନ୍ ଦେଖି ପାରୁଥିବେ। ଆଉ ପାଖ୍‌କେ ଯାଇକରି କାହିଁ ଦର୍ଶନ କରି ଟୋଟାଲି ହଏନି ଜାନିଛ, ମାନେ ନି ପାର। ତ ଇଟା ଆସ୍ଲୁ, ଦର୍ଶନ କରି ସାରଲୁ। ଆଉ ଏଠାନେ ଦେଖୁଥିଲେ ବେଲନା ବାଡ଼ି କାଁ କାଣା ହେନ୍ତା କାଠର୍ ଦିଶୁଥିଲା। ମତେ କାଠର୍ ଚପର୍ ଗୁଟେ ନେମା କେଁ କହୁଥିଲି, ଚପର୍ ମାନେ ଚପିଂ ବୋର୍ଡ଼ କହୁନ୍ ତ, ଚପର୍ କହୁଛେଁ, ଚପିଂ ବୋର୍ଡ଼। ତ ଇଟା ଦେଖୁନ୍, ତାହାକର୍ ମୁହଁକେ ମୁଇଁ ଟିକେ ଦେଖେଇ ଦଉଛେଁ। କାଁ ହେଲେ କହୁନ୍ ତ, ଯେତେବେଲେ ଗୁଟେ ଯେନ୍ ଜିନିଷଟା ଘିନ୍ମା କଲେ ନାଇଁ କହେସନ୍, ହେଥିଲାଗି ମୁଇଁ ତାକର୍ ଚେହେରାକେ ଟିକେ ଭିଡ଼ିଓ କରି ପକାସି। ତ ଇ ଟାଇମ୍‌ରେ ହେଇଥିଲା ନ, 9 ବଜିଥିଲା ନ। ତ ଏଛନିକା ମୁଇଁ ଆଉ ଟିକେ ଆପଣମାନଙ୍କୁ ଦର୍ଶନ କରେଇ ଦଉଛେଁ। ଟିକେ ଭିଡ଼୍ କମ୍ ଥିଲେ, ସତ୍ କଥା କହେବାର୍‌କେ ଗଲେ ଟିକେ ଭିଡ଼୍ କମ୍ ଥିଲେ, ତ ମୁଇଁ ସବୁଆଡ଼େ ଟିକେ ଟିକେ ବୁଲେଇ ବୁଲେଇ କରି ଆପଣମାନଙ୍କୁ ଦେଖେଇ ଦଉଛେଁ। ଆଉ ମନ୍ଦିରର ଭିତରେ ଯେନ୍ ସେ ଆମେ ବସସୁଁ, ହେ ଜାଗାରେ କିନି ସେଠାନେ ହଉଥିଲା ଡ୍ୟାନ୍ସ ପ୍ରୋଗ୍ରାମ୍। ତ ଆମକୁ ଦୁହି ଜଣକୁ ଟିକେ ଦେଖି ପକଉନ୍। ତ ଚାଲୁନ୍, ଆଜିର୍ ଭିଡ଼ିଓଟା ଇନ ଏଣ୍ଡ କରୁଛେଁ। ଦେଖା କର୍ମା ଗୁଟେ ଫେର୍ ନ୍ୟୁ ଫ୍ରେଶ୍ ଭ୍ଲଗ୍ ଭିଡ଼ିଓରେ। ତ ଆମର୍ ଚ୍ୟାନେଲ୍‌ରେ କେହି ଯଦି ନୂଆ ଅଛ, ଆମର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। ଟାଟା।